ଭୂତର ସାଙ୍ଗେ ହେଇଗଲା ଆଜି ମିଟଅପ୍। ଜୁହାର, ଜୟ ମା ସମଲେଇ। Welcome back to ମୋର ଆର୍ ଗୁଟେ ମିନି ଭ୍ଲଗ୍‌ରେ। ଫିଲହାଲ ତ ଗାଇସ୍, ଆଜି ଟିକେ ରନିଂ ଯିମି ତ ଇଟା ବାହାରୁଛେଁ। ଫାଇନାଲି ଇଟା ଜୁତା ବି ମାଡ଼ି ସାଇଲେନ, ଭିଡିଓରେ ଜୁଡ଼ି ରହି ତ, ରନିଂ ଯାଇକରି ଦେଖଉଛେଁ। ସୋ ଫାଇନାଲି ଇଟା ରନିଂ ବି ପଲେଇ ଆଇଲୁନ, ଆର୍ ଟିକେ ଟିକେ ଶୀତ ହଉଥିଲା, ଲେକିନ୍ ଟିକେ ରନିଂ କଲା ପରେ ଗରମ ବି ଲାଗଲାନ। ରନିଂ କରୁଥିସୁଁ ଆର୍ ବାଟେ ଦେଖବାର୍ କେ ମିଲସି କି ଇଟା ସାପଟେ ମରିକରି ପଡ଼ିଥିଲା। ଫାଇନାଲି ଇଟା ବ୍ରିଜ୍ କେ ବି ପହଞ୍ଚି ଗଲୁନ, ଆର୍ କେନ୍ତା କୁହୁଡ଼ି ଢାପିଛେ ଯେ ଦେଖ। ବ୍ରିଜ୍ କେ ପହଞ୍ଚି କରି ଇଟା ଟିକେ ଏକ୍ସରସାଇଜ କରିଦେସି। ଆର୍ ଇ ରନିଂ ଆଇଛେ କି ପବଜି ଖେଲି ଆଇଛେ ଯେ ତ କି ଜାନଛେ। ହେ ମରବା ହେ, ହେ ପାଗଲ ହେଇଯିବା। ତାପରେ ଇଟା ପଲେଇ ଆସୁଁ ଘରକେ। ତାପରେ ଘରକେ ଆଇକରି ଗରମା ଗରମ ଚାହା ଟିକେ ପିଇଦେସି ଇଟା। ଆର୍ ଇଟା ଭୂତ ନୁହେଁ ଗାଇସ୍, ଆମର୍ ଗାଁ ଗୁଟେ ଲୋକଟେ ଯାଉଥିସି ତ ଇଟା ପଛଆଡୁ ସୁଟ୍ କରି।